ବୁଝ, ଆର୍ ଯେ ଯୁଝି ବସଲା ତାର୍ ସାଙ୍ଗେ ଯୁଝ। ସମ୍ବଲପୁରୀ କଥାନୀ ସିରିଜରେ ଶୁନମା ଆର୍ ଗୁଟେ ମୋଟିଭେସନାଲ ଷ୍ଟୋରି। ଆଜିର୍ କଥାନୀ ମକାରୁର କୋଟ୍। ରଏବାର ଦିନ ସଖାଲୁ ସଖାଲୁ ବାବୁ ବାହାରିଛନ୍ ବଜାର ନିକେ। ଛୁଟି ଦିନ ତ, ହେଥିର୍ ଲାଗି ମାଛ୍ ତରକାରୀ ଟିକେ ହେବା ବୋଲି ଉସତ୍ କେତନି କେତେ। ହରବରେଇ କରି ସ୍କୁଟିକେ ଧରି ବାହାରଲେ ବାବୁ ବଜାର ନିକେ। ସବୁଦିନ ବାବୁଙ୍କର ପିଅନ ହରି ବାବୁଙ୍କର ଲାଗି ବଜାରନୁ ମାଛ୍ ଆନିଦେସି। ହେଲେ ଏଜ୍ ବାବୁ ନିଜେ ବାହାରିଛନ୍। ଭଲ୍ ଫ୍ରେଶ୍ ସୁଆଦିଆ ମାଛ୍ ଆନବେ। ମାଛ୍ ଝୋଲ୍ ସାଙ୍ଗେ ମାଛ୍ ଭଜା ଟିକେ ବି ହେବା। ସ୍କୁଟି ଧରି ବଜାର ନିକେ ପହଞ୍ଚି ଗଲେ। ଗଦା ଗଦା ମାଛ୍ ବସିଛେ। ରୁହି ମାଛ୍ ଦେଖିକରି ତାକର ମୁହଁନୁ ଲାହା ଥିବି ପଡ଼ବାର ଉପରେ। ଗୁଟେ ମାଛ୍ ପସରା ଠାନେ ଅଟକି ଗଲେ। ନିଜର କାଏଦାରେ ଠାଣି ଦେଖେଇ କରି ମାଛ୍ ବାଲାକେ ପଚରାଲେ, "କେତେ କହୁଛୁ?" "କେନ୍ଟା ଆଜ୍ଞା?" ବାବୁଙ୍କର ପସନ୍ଦ ଜାନବାରକେ ଚେଷ୍ଟା କଲା ବିଚରା ମାଛ୍ ବାଲା। ରୁହି ମାଛ୍ ଗଦା ଆଡ଼କେ ଆଙ୍ଗୁଠି ଦେଖେଇ କରି ବାବୁ କହେଲେ, "ହେଇ, ରୋହି ମାଛ ପଚାରୁଛି, ବୁଝି ପାରୁନୁ?" "ହଁ ଆଜ୍ଞା, ବୁଢ଼ା ହେଲିନ, ଏତ୍କି ଭିଡ଼ ଭିତରେ ପଚର କାଚର ଥି କେନ ଭଲସେ ଶୁଭୁଛେ ଯେ।" "ହଉ ଛାଡ଼, କେତେ କହୁଛୁ କହ।" "220 ଲେଖା ଆଜ୍ଞା।" "200 ତ ବୁଝିଗଲି, 20 ମାନେ କେତେ?" "ହେଟା ନି ବୁଝ କେଁ ଆଜ୍ଞା, ଦୁଇଟା 10 ଟଙ୍କିକେ।" "ଓହୋ, ବୁଝିଗଲି। କିଲୋ ପ୍ରତି 220 ଟଙ୍କା। ହଁ ଆଜ୍ଞା, ହେଟା ତ ରେଟ୍ ଚାଲିଛେ।" ବାବୁକେ ଆମର୍ ମୂଲାମୂଲି ଗୁର୍ଦୁ ପସନ୍ଦ। ବିନା ମୂଲଚାଲ ଥି ତାକର ହିସାବ ନି ଛିଡ଼େ। ଘର୍ ହଉ କି ଅଫିସ, ସେଥିନ୍ ତାହାକୁ କେତନି କେତେ ଖୁସି ମିଲସି। ଇନ ହେଲେ ଛାଡ଼ତେ କେଁ? ଏନ୍ତା ମୂଲାମୂଲି କଲେ ଯେ ଶେଷକେ ବିଚରା ବାଧ୍ୟ ହେଇକରି କିଲୋ 200 ଟଙ୍କା ଥି ରାଜି ହେଇଗଲା। ବାବୁ ମାଛ୍‌କେ ନିଜର ହାତେ ଧରଲେ, ତାହାକେ ଏକସ୍କଟି ଦେଖଲେ, ଉଲଟେଇ ପୁଲଟେଇ କରି ଚେକ୍ କଲେ। ଅନେକ ଭଲ୍ ମନ୍ଦ ବିଚାର କଲା ପରେ ମାଛ୍‌କେ ଅଫିସନ ଫାଇଲ ପାସ୍ କଲା ବାଗିର୍ ପାସ୍ କଲେ। ମକାରୁ ଝୁରିକେ ଓଜନ କଲା। ଓଜନ କରି ଦେଖଲା ବେଲକେ କେଜେ ନୁ 100 ଗ୍ରାମ ଅଧିକା ହେଇଗଲା। ଫେର୍ ଆରମ୍ଭ ହେଇଗଲା ମୂଲଚାଲ। ମାଛର କାତିନୁ ଆରମ୍ଭ କରି କରି ଲେଞ୍ଜ, ଏନ୍ତା କି ମାଛ ଭିତରର ପୁଟାକେ ବି ମିଶେଇ କରି ବାବୁ ବିନା କେଜି ତକଡ଼ିରେ ହିସାବ ବତେଇ ଦେଲେ କେତେ ଗ୍ରାମ ନକସାନ ହେବା ଯେ। ବାବୁଙ୍କର କଥାବାର୍ତ୍ତା ଶୁନିକରି ମକାରୁ ଠହରେଇ ନେଲା, ବାବୁ ଜରୁର କେନ୍ ଗୁଟେ ବଡ଼ ଦୁଇ ମହଲା ଅଫିସରେ ଅଫିସର ହେଇଥିବେ। କେଁ ହେଲା ଯେ ବଏଲେ ସେ ଏନ୍ତା ଯୁକ୍ତି ତର୍କ କେଭେ ନି ଶୁନି, ଏନ୍ତା ମୂଲାମୂଲି କରବାରଟା ଗଲା 30 ବଛର ଭିତରେ କେଭେ ନି ଜାନି। ହେଲେ ବିଚରା ସାହସ ଜୁଟେଇ କରି ପଚରେଇ ନି ପାରଲା। "ନଉନ୍ ହେଲେ ଆଜ୍ଞା, 200 ଦେବେ, ଆପଣଙ୍କର ଠାନେ କେଁ ମୂଲ ଦାମ?" ବାବୁଙ୍କର କଥା କାଟି ନି ପାରଲା ଆରୁ ରାଜି ହେଇଗଲା ଗୁଟା ରଙ୍ଗେ ମାଛ୍‌କେ 200 ଟଙ୍କା ଥି ବିକବାର୍ ଲାଗି। ଇଆଡ଼େ 100 ଗ୍ରାମ ମାଛ୍ ବିନା ପଏସା ଥି ଝଡ଼େଇ ପାରିଛେଁ ବୋଲି ବାବୁଙ୍କର ଖୁସି କହେଲେ ନି ସରେ। ମକାରୁ ମାଛ୍ କାଟବାର ଆରମ୍ଭ କଲା। ମାଛ୍ କାଟିକରି ପଲିଥିନ୍ ଥି ଭରୁଛେ। ଭରି ସାରଲା ପରେ ଦେଖଲା, ବାବୁ କେନ୍ ଆଡ଼େ ଗାଏବ। ମୁଡ୍ ଉପର କରି ଇଆଡ଼୍ ସିଆଡ଼୍ ଦେଖଲା, କେହି ନି ଦିଶବାର୍। ଇ ବୁଆ, କେନ୍ ଆଡ଼କେ ସେ ଗଲେ ଆଜ୍ଞା? ଠିଆ ହେଇକରି ବୁବରା କେତନି କେତେ ଖୁଜାରୁରା କରଲା। ଦେଖଲା ବେଲକେ ବାବୁ ଯାଇକରି ଆର୍ ଗୁଟେ ମାଛ୍ ଦୁକାନ ପାଖେ ହାଜର। ସାଙ୍ଗେ ସାଙ୍ଗ ଜରିଥି ମାଛ୍‌କେ ଧରିକରି ତାକର୍ ଆଡ଼କେ ଦୌଡ଼ିଲା। ମକାରୁ ତରସରେ ପହଞ୍ଚିଗଲା ବାବୁର ପାସ୍‌କେ। ଦେଖଲା, ସେନ ଫେର୍ ଚାଲିଛେ ମୂଲଚାଲ। "ମୋର୍ ଝୁରି ସେ କେନ୍ତା କରବ ଆଜ୍ଞା?" ମକାରୁ ସିଧାସଲଖ ଜବାବ ମାଗଲା ବାବୁକେ। ବାବୁ ତାହାକେ ଅଫିସରିଆ ଷ୍ଟାଇଲରେ ବୁଝାଲେ, "ଦେଖ, ତୋର୍ ମାଛ ଅଧିକ ଦାମ। ସେଇ ଦୋକାନରେ କିଲୋ 190, ଆର ଦୋକାନରେ 180। ଏଠି ମୁଁ 170ରେ ପଟେଇଛି। ମୁଁ କାହିଁକି ତୋଠାରୁ 200 ଦରରେ କିଣିବି? ଜାଣିଛୁ ମୁଁ କିଏ?" "ନାଇଁ ଆଜ୍ଞା, ଏତେ ବଡ଼ ବଡ଼ ଲୋକ୍ ମୋର୍ ଦୁକାନକେ କେନ ଆଏସନ୍ ଯେ ଜାନମି?" ଅତି ସରଲ ଆରୁ ସହଜ ଢଙ୍ଗେ ଉତ୍ତର ଦେଲା ବିଚରା ମକାରୁ। ଦାନା ପେନ୍‌ର କଥା ସାହସ ଜୁଟେଇ କରି କହେଲା, "ଯାହା ହେଲେ ବି ଝୁରିର୍ ପଏସା ତ ଦେବାର୍‌କେ ପଡ଼ବା ଆଜ୍ଞା। ଝୁରି କାଟି ସାରଲିନ, 200 ଟଙ୍କା ଦଉନ୍, ଝୁରି ନେବେ କି ନି ନିଅନ୍ ମୁଇଁ ନି ଜାନେ। ମୁଇଁ ଛାଡ଼େ ନି, ଝୁରିର୍ ପଏସା ଅଲବତ ନେମି।" ଆଗକେ କାଣା ହେଲା, ମକାରୁର୍ ମାଛ୍ ବାବୁ ଘିନଲେ କି ନାଇଁ, କଥା ବଢ଼ି ବଢ଼ି କରି କେତେ ଆଗକେ ଗଲା, ଆର୍ ମକାରୁ ତାର୍ ଝୁରି ବିକି ପାରଲା କି ନାଇଁ, ଇ ସବୁ ଦେଖମା ଇତାର୍ 2 ନମ୍ବର ଭାଗରେ। ଏନ୍ତା ସମ୍ବଲପୁରୀ ମୋଟିଭେସନାଲ ଷ୍ଟୋରି ମାନେ ସବୁ ସପ୍ତାହ ଦେଖମା। ଭଲ୍ ଲାଗୁଛେ ବେଲେ କମେଣ୍ଟରେ ଲେଖିକରି ଆମକୁ ଉତ୍ସାହିତ କରୁନ୍। ନିଜର ନିଜର ଫେସବୁକ୍ ଆରୁ ହ୍ୱାଟ୍ସଆପ୍ ଗ୍ରୁପରେ ସେୟାର କରୁନ୍, ଯେନ୍ତା ଆମର୍ କଥାନି ଅଧିକା ଲୋକର୍ ପାସ୍‌କେ ପହଞ୍ଚି ପାରବା। ସମ୍ବଲପୁରୀ କୋଶଲି ଭାଷାର ପ୍ରଚାର ଆରୁ ପ୍ରସାର କର୍ମା। ଆଉ ଏନ୍ତା ଆପଣମାନଙ୍କର ମନୋରଞ୍ଜନ ହେଉଥିବା ଆରୁ ବାର୍ତ୍ତା ପହଞ୍ଚୁଥିବା। ଧନ୍ୟବାଦ। ଜୁହାର।